Good morning, YouTube family. ଦେଖୁନ୍ ଫ୍ରେଣ୍ଡସ୍, କେତେ ବର୍ଷା ହଉଛେ। ସକାଳୁ ସକାଳୁ, ବାଜିଛେ 7। ଆଜି ହଉଛେ ଅମାବାସ୍ୟା, ସପ୍ତପୁରୀ ଅମାବାସ୍ୟା। କେଡ଼େ ତୁଡ଼େ ବର୍ଷା ହଉଛେ ଦେଖୁନ୍ ଫ୍ରେଣ୍ଡସ୍। ଏନ୍ତାଥିରେ ଛୁଆମାନେ ସ୍କୁଲ କାଣା ଯିବେ? ଆମେ ଏବେକା ଏଇଟା ଉଠଲୁ ମାହିକେ ସ୍କୁଲ ଛାଡ଼ବାର୍ ଲାଗି ଯେ ଦେଖଲୁ ବର୍ଷା ବହୁତ ଜୋର ହଉଛେ। ରାତି ଯାକ ତ ଯାହା ବର୍ଷା ହେଇଛେ ହେଇଛେ, ଏବେ ସକାଳୁ ବି ଟିକେ କମବାର୍ ନାଁ ନାଇଁ ନେବାର୍ କେ, ବହୁତ ବହୁତଟେ ବର୍ଷା ହଉଛେ। ତ ଫ୍ରେଣ୍ଡସ୍, ଆଜି ତ ସପ୍ତପୁରୀ ଅମାବାସ୍ୟା ଯେନ୍ କହିଲି ଏବେକା ଟିକେ ଆଗରୁ, ସପ୍ତପୁରୀ ଅମାବାସ୍ୟାରେ, ଅମାବାସ୍ୟା ତ ସବୁବେଲେ ଥିସି, ବାକି ଆଜି ଯେନ୍ ସପ୍ତପୁରୀ ଅମାବାସ୍ୟାଟା ହଉଛେ ଗୁଟେ ଆମର୍ ଛୁଆମାନଙ୍କର୍ ଲାଗି ଗୁଟେ ତିହାରଟେ ଏଇଟା। କାଏଁଥିର୍ ବୋଇଲେ ଏଇ ସପ୍ତପୁରୀ ଅମାବାସ୍ୟାରେ ଛୁଆମାନେ କୁଡ଼ି କାଟି ଖେଲସନ୍ ଆଉ ପୁଅ ଛୁଆମାନେ ଲଙ୍କା ପୁଡ଼ି କରସନ୍। ତ ଏନ୍ତା ବର୍ଷାରେ ମତେ ନାଇଁ ଲାଗବାର୍ ଯେ ଆଜି ଇଟା ଛୁଆମାନେ ଆଜି କରିପାରବେ, ତାଙ୍କର୍ ଇ ତିହାରଟା ମନେଇ ପାରବେ। କାଏଁକି ଇ ଦିନକେ ସବୁ ଛୁଆମାନେ ଟାକି ଥାଏସନ୍ ଯେ ଆମେ କୁଡ଼ି କାଚି ଖେଲମୁ। କୁଡ଼ି କାଚିରେ ସବୁ ପ୍ରକାର ଚନା, ଲିଆ ଲୁଇ ନେଇକିରି ଯାଏସନ୍ ଖେଲବାର୍ ଲାଗି। ତ ଆଉ ଛୁଆମାନେ, ପୁଅ ଛୁଆମାନେ ଲଙ୍କା ପୁଡ଼ି କରସନ୍। ଆଜି ମତେ ଆଶା ନାଇଁ ଲାଗବାର୍ ଇଟା ହେଇପାରବା ବୋଲି। ମୋର୍ ଝିଅ ବି ଖେଲବାର୍ ଲାଗି ସବୁ ଜିନିଷ ଆନିଥିଲା, ବାକି ବର୍ଷାରେ କେନ୍ କେ ଖେଲିଯିବା? ଯେନ୍ ବର୍ଷା ହଉଛେ ଯେ ତ ଦେଖୁନ୍, ଛାଡ଼ବାର୍ ଲାଗି ବିଲକୁଲ ନାଁ ନାଇଁ ନେବାର୍ କେ। ଆଉ ଆଜି ଆଶା ନାଇଁ ଲାଗବାର୍ ଇ ତିହାରଟା ହେଇପାରବା ବୋଲି କି ଛୁଆମାନେ ଆଜି ଲଙ୍କା ପୁଡ଼ି କରିପାରବେ। ଦେଖୁନ୍ କାଣା ହଉଛେ ସନ୍ଧ୍ୟା ତକ୍। ଫ୍ରେଣ୍ଡସ୍, ଏଡ଼େ ବର୍ଷାରେ ବି ପାରାମାନେ କେନ୍ତା ଘର ଉପରେ ବସିଛନ୍। ଉପରେ ରହବାର୍ ଲାଗି କେହେନେ ଜାଗା ନାଇଁନ ଯେ ଘର ଉପରେ ଅଛନ୍। ଦେଖୁନ୍, ଗୁଟେ ଉଡ଼ବାର୍ ଲାଗି ଚେଷ୍ଟା କରୁଛେ, ଫେର୍ ବସି ପଡ଼ଲା। ଏଡ଼େ ବର୍ଷାରେ ବି ଉପରେ ଭିଜୁଛନ୍ ବସିକି ଉପରେ। ବହୁତ ଦୁଃଖ ଲାଗୁଛେ ପାରାମାନଙ୍କର୍ ଲାଗି। ପୁରା ପୁରି ବର୍ଷାରେ ଉପରେ ବସିଛନ୍। କେନ୍ ଆଡ଼େ ଉଡ଼ି ଯାଇତେ ବୋଇଲେ ଭଲ୍ ହେତା, ହେଲେ ଉଡ଼ବାର୍ ବି ନାଇଁ, ବସିଛନ୍ ଉପରେ ଆଉ ବର୍ଷାର ମଜା ନଉଛନ୍। ଏତେ ଜୋର୍ ବର୍ଷା। ଇ ଟାଇମରେ କାର୍ ଆଡ଼େ ଏତେ ଜୋରରେ ବର୍ଷା ହଉଛେ, କମେଣ୍ଟ କରବେ। ରାତି ଯାକ ତ ଆମର୍ ଆଡ଼େ ବର୍ଷା, ବର୍ଷା, ବର୍ଷା। ଏବେ ବି ପୁରା ପ୍ରବଳ ବର୍ଷା ହଉଛେ। ତ କମେଣ୍ଟ କରବେ କେନ୍ କେନ୍ ଡିଷ୍ଟ୍ରିକ୍ଟ, କେନ୍ କେନ୍ ଗାଁରେ ବର୍ଷା ହଉଛେ ଏତେ ଜୋରରେ। ବର୍ଷା କେତେ ଜୋରରେ ହଉଛେ ଦେଖୁନ୍, ଆବାଜଟା ଟିକେ ଶୁନୁନ୍ ଯଦି ଶୁଭୁଛେ ବୋଇଲେ। ବହୁତ ବର୍ଷା, ଟିକେ ବି ଛାଡ଼ବାର୍ ଲାଗି ନାଁ ନାଇଁ ନେବାର୍ କେ। ଫେର୍ କାଣା କର୍ମା? ଆଜି ମୋ ଝିଅର ସ୍କୁଲଟା ରହିଗଲା। ସେ ସ୍କୁଲ ଯିବାର୍ ଲାଗି ଅଲରେଡ଼ି ବାହାରି ସାରିଥିଲା, ବାକି ମୁଇଁ ମନା କଲି ଏନ୍ତା ବର୍ଷାରେ ତାହାକେ ନାଇଁ ଯାଅ ବୋଇଲି। ଟିକେ ଟିକେ ହେଲେ କମତା ବୋଇଲେ ପାରି ହେତା। କାରରେ ବି ଯିବାର୍ ଲାଗି ଭାବଲୁ, ବାକି ଘରୁ ବାହାରିକିରି କାରଟା କାଢ଼ଲେ ବି ଏବେକା ଭିଜି ଯିମୁ ଆମେ। ତ ଆଜି ପସିବୁଲ୍ ନାଇଁ ସେ ଯିବାର୍ ଲାଗି ସ୍କୁଲ। ମତେ ଆଶା ନାଇଁ ଲାଗବାର୍ ଯେ ଛୁଆମାନେ ପଢ଼ି ବି ଆଇବେ ବୋଲି, ବାକି ଯେନ୍ମାନେ ଆସବେ ଆସବେ। ମୋର୍ ଝିଅ ଆଜି ତ ଯାଇ ନାଇଁ ପାରେ, ଏନ୍ତା ବର୍ଷାରେ ଆମେ ଛାଡ଼ି ଯାଇ ନାଇଁ ପାରୁଁ। ଟିକେ ବି କମବାର୍ ନାଇଁ, ଆଉ ବର୍ଷା ହଉଛେ ଦେଖୁନ୍। ଏତେ ଯଦି ବର୍ଷା ପୁରା ହେବା ବେଲେ ବାତ୍ୟା ହେବାଟା ସିଓର। ଏନ୍ତା ବର୍ଷା ଯଦି କଣ୍ଟିନ୍ୟୁ 5-6 ଦିନ ହେଲା, ବାତ୍ୟା ସିଓର ହେଇଯିବା, ଯେତେ ବର୍ଷା ହଉଛେ।